Hello guys, welcome to my new vlog. ଆରୁ ଇଟା ଭ୍ଲଗ୍ ଏକା ନି ସେ, ଭିଡ଼ିଓ ଏ। ତ ଆଜି ଗୋଟେ ଆମର୍ ଗାଁର ଯେନ୍ଟା କି ମୋର୍ କକାର ଗୋଟେ, ତ ତାର୍ ବାହାଘର ଏ। ଆରୁ ତମେ ଜାନିଥିବ ବାହାଘରର ଭିଡ଼ିଓ କେନ୍ତା ଖୁବ୍ ବନୁଛେ ବୋଲୁଥିବ ବି ବାର ଲାଗୁଛେ। ମାଂସ ଜୁନ୍ଦୁରି ଖାଉଁ ନାଇଁ। କାଣା ବେଲା? ମାଂସ ଖାଇବା ଧୁମରେ। ଓ, ମାଂସ ଖାଇବା ଧୁମରେ ପିଲାମାନେ, ହେଥିର୍ ଲାଗି ଆମେ ବାହାଘର ଭିଡ଼ିଓ ଏକା ଖୁବ୍ ବନେଇସୁଁ। ଆର୍ କବାକେ ଗଲେ ବାହାଘରର ମକେ ଖୁବ୍ ମସ୍ତ ଲାଗ୍ସି, ହେଥିର୍ ଲାଗି ବାହାଘରର ଭିଡ଼ିଓ କେତେଟା ବାରି ହେବା, ତିନିଟା କି ଚାରିଟା ବାରି ହେବା ମୋର୍ ଚ୍ୟାନେଲ୍ ଥି ଛାଡ଼ି ସାରଲି ନେ। ତ ଚାଲ ଯିମା ବିହାଘର। ବିହାଘର। ତ କେନ୍ତା ଲାଗ୍ବା ସବୁ ଦେଖେଇଦେବି। ସବୁ ଦେଖାମୁ ଆର୍ ସବୁ ଇ କରମୁ। ତ ଏବନୁ ଏକା ଭଞ୍ଜାକେ ଭୋକ୍ ଲାଗଲା ନା, ତ ଚେନ୍କେ ଖଉଛେ। ଚିକେନ୍ ଚୁକେନ୍ ମନ୍ ମୁନା ଲାଗୁଛେ। ତ ଗେଟଅପ୍ ଦେଖ କେନ୍ତା, ସଜା ସୁଜା ବି ତ ନି ହେବାର୍ ତା। ତ ଚାଲ ନାଚବାଟା ଦେଖମୁ, ଡେଗମାଟା ଦେଖମୁ, ପୁଦୁଙ୍ଗ ପାଦଙ୍ଗ ସବୁ ଦେଖମୁ। ଖାବାଟା ବି ଦେଖମୁ, ସବୁ କରମୁ। ତ ଚାଲ, ଡେରି ନି କରୁଁ, କେ କାଜେ ବେଲେ କି ଆମର୍ ହାତେ ବି ସମୟ କମ୍। ତ ଚାଲ। ବହୁତ ମଜା। ହେ ସରମଲି ଚାହନି ଚାକିରେ ଦର୍ପଣ ଦେଖିରେ ହଳଦୀ ମାଖି। ଲାନ ଜୁଆନ ବୁଢ଼ୀ ବୁଢ଼ୀ ଲାଇନ ମାରୁଛୁ। 50 MP camera ଅଛେ ହୋ ତୋର୍। ବିଶ୍ୱାସ କରବ କେ? ଦାଦା, ଏ। ତ ଦେଖୁଥିବ, ଏଇଟା ଆମର ଶାଗ ବୁଲୁ ଏ। ତାର ମାନେ ବସୁ। ଆମର ବାଟକେ ନି ଦାବାର ନାଇଁ, ଖାଲି ଏ ବାଟ ପଲେ ପଲେ ଯାଉଛେ ନା, ଦେଖୁଥିବ। ଟେଙ୍ଗ, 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 ଟେଙ୍ଗ। ଦେଖୁଛ ତ ତରକାରୀ। ହେଟା ଗୋଟେ ଦେ। ବିଲକୁଲ। ଇଟା କୁହେରେ ଯିକର ବନ୍ଧାବାର ସମୟ ନେଲି ସମୟ। ବିଲକୁଲ ନିଙ୍ଗେ ନେ। ମାନେ କିରେ? ଥୋରା। ହଁ, ରୁସିନ ବାବା, ଦେଖ। ଆରେ, ମୁଁ ଦେଖ ରେ, ଯେନ୍ଟା ପଇସା ବାହାର ପଇସା। ଭାଜି ଶାଗ ନେ ବୋରି ସୋରା ଦି ଜାନୁ। ଖାବାଟେ ନେ। ଭାଜି ଶାଗ ଛିଡ଼ବା କେ କାଟୁ। ହଲ ହଲି ଗୋଟେ ମାରେ କାଁ ହେଲା? ସବୁ। ହଁ। ହଁ। ଏଟା ଚାଲିଛି ନେ? ହଁ? ଏ, ଦେ, ବାର୍ଷିକ ଭିତରେ ନାରାୟଣ ମାନେ। ସେ କେ ତାକର ନର ମାନେ କେ ହେଁ? ହେ ଜାନବେ କେ ବୁଆ, ହେ ମୋର ଅଲଗା କେ ନା। ସରଦା ମାନେ ତା ହିସାବେ ଦେବି ନା ବଲ ଆଡ଼େ। ସେ ହିସାବେ ବୋଲା ବାକି ନି। ତାପରେ ଏ ନାନୀ ମାନେ, ଏ ନାନୀ ମାନେ, ଯା, ଆମର ତ କିନି, ତୁ ଖୋଲ ତର ତର ନି ଅଛି କୁଆ। ନି ହେ। ହଁ, ପାରଲେ କୋଲ ଦିଶଛି। ହେଁ? ଆସିଲେ ଗିରି ଗିରା ଖାଲା ମୋର ଘର ଦେବ। ତ ଫାଇନାଲି ଗାଇଜ, ଦେଖୁଥିବ, ଆମର ଏଟା ବିହାଘର ଗୁରା ସବୁ ସରିଗଲା। ଦେଖଲ ତ ଦୁଲା ବାବୁ କେନ୍ତା ଛେକିଥିଲେ ବାଟେ ନେ, ଓଏ, ଛାଣେ ନି ଦଉ ତମକେ ବୋଲୁଥିଲେ। ତ କେନ୍ତା ଦେଖୁଛ ତ ସବୁ ଏଟା ଭଞ୍ଜା ତ ପୁରା ସେଟ୍ ହେଇଯାଇଛେ, ପୁରା ସାତ ସୋମବାର ହେଇଯାଇଛେ ଯେନ୍ତା ଯେ। ତ ଉଠ ବା, ଉଠ। ଆଜ୍ଞା। ହଁ, କହ। ହଁ ଆଜ୍ଞା, ଭଲ ଲାଗଲା ଆମକୁ ବିହାଘର ଆସିକରି। ନଡ଼ିଆ ନୁଡ଼ି ଚୁପଲୁ, ପୂଜା ପୂଜି କଲୁ, କରିଦେଲୁ। ତ ଆର୍ ବି ଦେଖଲ କେନ୍ତା ନାଚଲୁ, କେନ୍ତା ଡଗଲୁ। ତ ମେନ୍ କଥା ହେଲା ଏବେ ବି ନାଚଲୁ ଯେ ହେଟା ତମକେ ନି ଦେଖା ଦେନା, କାଏଁ ଯେ ମୁଇଁ ସୁଟିଂ ଏକା ନି କରି, ମେନ୍ କଥା ହେଲା। ତ ଚલો, ଭିଡ଼ିଓ ଯଦି ଭଲ ଲାଗଲା ଲାଇକ୍, ଆର୍ କେକେଟା ମାନେ ବସ ଯେ ଲାଲ କଲର୍ ଥି ସବସ୍କ୍ରାଇବ୍ କେକେଟା ମାନେ ଲେଖା ହେଇଛେ ଯେ ହେଟା ମାନେ କରିଦେବ ତମେ ମାନେ। ତ ବାଏ।